ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ ମୋର୍ ଜୁହାର। ଜୟ ମା ସମଲେଇ। କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ହେଇକରି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଗୋଟେ ଛୋଟିଆ ସା ବ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ମୋର୍ ସ୍ୱାଗତ। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଚଲନ୍, ଆଜିର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆଜି ମୋର୍ ଟିକାଟେ ବଡ଼୍ ହେଇଯାଇଛେ। ବେଲେ ମୁଇଁ କେନ୍ ବେଲେ ଟିକେ ବଡ଼୍ ସାଇଜ୍ ଟିକେ ଦିଏସି, ଟିକେ କେନ୍ତା ଦିସ୍ବା ହେନ୍ତା ଦେଖବାର୍ ପଡ଼୍ବା। ସବୁଦିନ୍ ଟିକେ ଟିକେ ଟ୍ରାଏ କରବାର୍ ପଡ଼୍ବା, କେନ୍ଟା ଭଲ୍ ହେବା, କେନ୍ଟା ନାଇଁ, ହେଥିର୍ ଲାଗି। ତ ଫାଇନାଲି ମୁଇଁ ପୁରା ରେଡ଼ି ହେଇ ସାରଲିନା, ଗାଧେଇ ବୁଡ଼ି ସାରିକିନା ସବୁ ପୁରା ଫୁଲ୍। ଆଜି ମେକଅପ୍ ଆର୍ ମେକଅପ୍ ବେଲେ କାଣା ତବ, ହେନ୍ତି ଖାଲି ସୁନ ପାଉଡର୍ ଟିକେ, ଟିକା ସୁନ ଟିକେ ମାଖିଦେଲେ ତ କାମ୍ ଖତମ୍। ଲିପଷ୍ଟିକ୍ ମୋର୍ ଲାଗି ଫେମସ୍ ନା। ଲିପଷ୍ଟିକ୍ ବେଲେ ମୁଇଁ ଛାଡ଼ବିନି, ଲିପଷ୍ଟିକ୍ ନାଇଁ ମାଖିଲେ ମତେ ଭଲ୍ ନାଇଁ ଲାଗେ ନା। ଲିପଷ୍ଟିକ୍ ଲାଗି ହିଁ ଚେହେରା ସୁନ୍ଦର୍ ବୋ, ସେଥିର୍ ଲାଗି ହିଁ ଲିପଷ୍ଟିକ୍ ଲଗାବାକେ ପଡ଼୍ସି। କାଣା କର୍ମା, ଆଜିର୍ ପାଗ୍ ତ ମୌସମ୍ ବଢ଼ିଆ କରିଛେ। କାଣା କର୍ମା ହେଲେ? ମୋର୍ ଇ ଶାଢ଼ୀ କିନି ବହୁତ ବଢ଼ିଆ ଲାଗ୍ସି, ବାକି କାଣା କରବ, ଟିକେ ପୁରା ବେଲେ ଏନ୍ତି ଇ ଟାଇପ୍ର ନାଇଁ ନା ବୋ, ବେଲେ ସୁତି ଶାଢ଼ୀ ଯେନ୍ତା ନାଇଁ ଥିସି, ସେନ୍ତା ହିଁ ନା। ଇଟା ସିଲ୍କ ଶାଢ଼ୀ ଏନ୍ତା, ସେଥିର୍ ଲାଗି ବାକି ଭଲ୍ ବି ଲାଗ୍ସି ବୋ। ଚଲନ୍, ଆଜିର୍ ଭିଡ଼ିଓ ଷ୍ଟାର୍ଟ କର୍ମା। ସକାଲର ଡେଲି ରୁଟିନ୍ ନିକେ ମୋର୍ କାମ୍ ଧାମ୍ ସବୁ ଆରମ୍ଭ ହେଇଗଲା। ସକାଲ ସକାଲ ହିଁ ନିକେ ହେନ୍ତା ବି ଅନ୍ଧ୍ରିଆ ପାଗ୍ କରିଛେ କିନି, ବାଦଲ୍ ଟିକେ ପାଗ୍ କରିଛେ, ଶ୍ରାବଣ ମାସେ, ସେଥିର୍ ଲାଗି ବର୍ଷା କେତେବେଲେ ବର୍ଷି ଯିବା ତ ମୁଇଁ ତ କହି ନି ପାରେଁ। ସେଥିର୍ ଲାଗି କିନି ଯାହା ହେଲେ ହଉ ପଛେ, ଯେନ୍ଟା କରବାର୍ ପଛେ ବି କର୍ମା। ଆଗେ କିନି ପେନ୍ ଗୁଟେ ଗରିଆ ଆନି ପକାସିଁ, ତା ପଛେ ବାକି କାମ୍ କର୍ମା। ଯେହେତୁ କିନି ଲାଇଟ୍ ପଲେଇ ଯିବା, ବର୍ଷା ହେଲା ମଜାରେ ଲାଇଟ୍ କାଟି ଦେସି, ସେଥିର୍ ଲାଗି ଏକା ମୁଇଁ ନିକେ ପେନ୍ ଟିକେ ଛିନୁଛେଁ। କାଣା କହେବ ବୋ, ବଡ଼୍ ଲୋକ୍ ଗୁଟେ ଥିଲେ ନିକେ ଇ ଯେନ୍ ଓଢ଼ନା ଦେବାଟା ବହୁତ୍ ଦେଇ ଲାଗ୍ସି, ଜାନ୍ଲ କିନି। ବାକି କାଣା କରବ, ଚଲିଛେ ତ ଦେବାକେ ପଡ଼ବା ଏକା, ସେଥିର୍ ଲାଗି ମୁଇଁ ଦେସିଁ, ଜାନ୍ଲ କିନି। ତାର୍ ପଛେ କିନି ମୁଇଁ ନିକେ ବାହାରି ପଡ଼ଲି ଇଟା ବୁଲି ଟିକେ ଯିବାର୍ ଲାଗି ବାହାରକେ। ହେନ୍ତା ତ ବର୍ଷା ପାଗ ଯେ ସବୁଦିନ କେତେ ହେଲେ ଘର୍ ଭିତରେ ଥିବ ବୋ। ସିଆଡ଼େ ମୁଇଁ ତାକର୍ ଲଗେ ଯାଇଥିଲି କଥା ହେଇ, ତମେ ଗାଧି ସାରଲ ନା କିନି, କାଣା କାଣା ଖାଇବ କି କେନ୍ତା କରବ ବୋଲିକରି ଯାଇଥିଲି ଯେ, ସେ ବୋଲୁଛନ୍ କି ତମେ ଚା ଚୁଇ ବନାଲ ନା କିନି ବୋଲି କହୁତେ ଯେ, ମୁଇଁ ଚା ହିଁ ପିଇ ସାରଲି ନା, ଆର୍ ତମେ ଚାର୍ କଥା ହିଁ ମକେ ନାଇଁ କହ ବୋଲି ଆର୍ ପଲେଇଲି। ଜାମ୍ ଗୁଟେ ତୁରଲି ଆର୍ ଖସ୍ ଖସ୍ ଭାଗି ଆଇଲି। ସେ ଜାମ୍ ବି ନିକେ ଟେଷ୍ଟ ହିଁ ନାଇଁ ଲାଗବାର୍ ବୋ। ସବୁ କଷା କଷା ଲାଗୁଛେ। ଏନ୍ତା ବି ଗଛେ ଜାମ୍ ନାଇଁ ନା କିନି, ଜାମ୍ ସରିଗଲା ନା, ସେଥିର୍ ଲାଗି। ଆମର୍ ନନୀ ମାନେ ନାଇଁ ଉଠିଥି କି ଉଠିଥିଲେ ନା, ମୁଇଁ ତ ନାଇଁ କହିପାରେ। ଗୁଟେ ଦୁଇଟା ଉଠିଥିଲେ, ବାକିଟା ନାଇଁ ଉଠି। ତାପଛେ ଫିକିଦେଲି, ଭଲ୍ ନାଇଁ ଲାଗଲା, କାଣା କରବ ହେଲେ। ତାର୍ ପଛେ କିନି ମୁଇଁ ରନ୍ଧା ଘରକେ ପଲେଇ ଆସ୍ଲି। ହେନ୍ତା ତ ମୋର୍ ସକାଲର୍ ହିଁ ରନ୍ଧା ବଢ଼ା ହିଁ ଷ୍ଟାର୍ଟ ହେଇଯାଏସି ନା, ସେଥିର୍ ଲାଗି ଚଉଲ୍ ଟିକେ ଫୁନିଥିଲି ତ ତାହାକେ ଖୁରିନେ ରଖି ଦଉଛେଁ। ତା ପଛେ ମୁଇଁ ନିକେ ବାକି କାମ୍ କରବି। ଚଉଲ୍ ଫୁନି ଦେଇଥିଲେ ବୋ ବାକି କାମ୍ କଲେ ବି ଚଲସି ନା। ଆଗେ ଚଉଲ୍ ଫୁନି ଦବ, ତା ପଛେ ବାକି କାମ୍ ଯେତେ କାମ୍ କରୁଥ, ତା ପଛେ ହିଁ କରସି। କେଁଥିର୍ ଲାଗି ଗୋଡ଼ି ବେଲ୍ ବାହାରୁଛେ, ସେଥିର୍ ଲାଗି। 2-3 ଦିନ୍ ହେଲା ଗୋଡ଼ି ଦେଖୁଛନ୍ ତ। ଏଟା କିନି କରଡିଟେ, କରଡି ବେଲେ ଆମର୍ ନନୀ କାଲି ଆନିଦେଇଥିଲେ ତାକର୍ ଜେଜେ ଘରୁନ୍ କିନି। କରଡି ଦୁଇଟା ଆନିଦେଇଥିଲେ ଯେ ଆମର୍ କେ ଦୁଇ ଲୋକକେ ହେଇଯିବା ନା ତରକାରୀ, ଜାନ୍ଲ କିନି। କରଡିକେ କାଟିଦେଲି, ତା ପଛେ ନାଇଁ କରଡି ଚାଞ୍ଚି ପକାବି। ସେ କହୁଥିଲେ କି ମୋକେ କାଣା ସିଆଡ଼େ କି ଏନ୍ତା କ୍ୟାମେରାଟେ ଘିନ୍ବ, ଏନ୍ତା କ୍ୟାମେରାଟେ ଘିନ୍ବ ବୋଲିକିନା କହୁଥିଲେ ଯେ ଦେଖମା ଘିନ୍ମା ଯେବେ ବି, ଯେବେ ହେଲେ ନାଇଁ ହେବା କେଁ, ଯେବେ ହେଲେ ମୁଇଁ ନାଇଁ ଘିନି ପାରବି କେଁ, ଘିନ୍ବି, ଯେବେ ବି ତ ଘିନ୍ବି ବୋଲିକିନା କହୁଥିଲି। ତା ପଛେ ନିକେ ମୋର୍ କାମ୍ ମୁଇଁ କରତେଲ୍ ଯାଏସିଁ, ତମର୍ କାମ୍ ତମେ କାଣା କରବାର୍ ଅଛି କର ବୋଲିକିନା କହିଲେ ଯେ ନିକେ ଠିକ୍ ଅଛେ, କରଡି ରାନ୍ଧବ କେଁ ବୋଲିକିନା। ହଏ, କାଲି ଦେଇଥିଲେ ଯେ କରଡି ଦେଖୁଛନ୍ ତ, ଏତେ ହେଇଗଲା କରଡି, ଆମର୍ ଦୁଇ ଲୋକ୍ ତ ସଫିସିଏଣ୍ଟ ହେଇଯିବା ଶାଗ୍, ସେଥିର୍ ଲାଗି। ଆର୍ ବେଶୀ କାଣା, ବେଶୀ ରାନ୍ଧିଲେ ଭଲ୍ ନାଇଁ ଲାଗେ ବୋ, ସେଥିର୍ ଲାଗି ଜାଣା ରାନ୍ଧବ ଟିକେ ଟିକେ ରାନ୍ଧିଲେ ହିଁ ଭଲ୍ ଲାଗ୍ସି। ଦୁଇ ଲୋକ୍ ନିକେ ଦୁଇ ଗିନା ହେଲା ବେଲେ ହେଲା, ତାରୁ ଜାଦା ହେଇଗଲେ କିନି ଭଲ୍ ନାଇଁ ଲାଗେ, ଜାନ୍ଲ କିନି, ଖାଏବାର୍ ଲାଗି, ସେଥିର୍ ଲାଗି। ଅଧିକା ହେଲେ ଖାଏବାର୍ ଲାଗି ଭଲ୍ ଲାଗ୍ସି କେଁ କହ ତ, ସେଥିର୍ ଲାଗି। ତାର୍ ପଛେ କିନି ମୁଇଁ ଟିକେ ଅନ୍ହାନ୍ ଟିକେ ବସେଇ ଦେସିଁ, ତାର୍ ପଛେ ବାକି କାମ୍ କରବି ବୋଲିକିନା କହେଲି। ସିଆଡ଼େ ତ ଭାତ୍ ବସେଇ ଦେଇଛେଁ, କରଡି ତ ଚାଞ୍ଚି ସାରଲି। ତ ଇ ଲୋକଟା କାଣା କରୁଛନ୍, କାଣା ଲେଖୁଛନ୍ ପରେ ସିଆଡ଼େ। କାଣା ଲେଖୁଛ ହୋ? ସର୍ଭେ। ସର୍ଭେ? କେତିରଟା ଏଟା? ଗାଁ ସର୍ଭେ। ହଁ। ଝାଲ୍ ଦେଖ କେନ୍ତା ଫୁଟୁଛେ ଯେ ମୋକେ ପୁରା। ଆଜି ପାଉଡର ଟିକେ ନାଇଁ ମାଖଲାର୍ ନା, ଖାଲି ଫେୟାର ଆଣ୍ଡ ଲଭଲି ଟିକେ ମାଖି ଦେଇଛେଁ। ମୁଇଁ ତ କେବେ ନାଇଁ ମାଖେ ଫେୟାର ଆଣ୍ଡ ଲଭଲି, ବାକି ଆଜି ମାଖି ଦେଇଛେଁ ଟିକେ। ଚେହେରା ଟିକେ ଭଲ୍ ଦିଶୁଛେ, ବାକି କାଁ କରବ, ଝାଲ୍ ତ ରୁକେ ହେଇଯାଉଛେ ନା। ଚାଲନ୍, କାଣା ଲେଖୁଛନ୍ ଯେ ଦେଖମା। ବୁଆ, ହେତ୍କି ଖାତା ପତର୍ ଲେଖବ କେଁ? ବୁଆ, କେତେବେଲ୍ ଲାଗ୍ବା ତମକେ ଏଟା? ଗୋଟେ ଦିନ। ଗୋଟେ ଦିନ, ବୁଆ। ଗୋଟେ ଦିନ ଲାଗ୍ବା ବୋଲସନ୍, ଘଣ୍ଟେ ନେ ତ ସରବା। ହେଁ? ଘଣ୍ଟେ ନେ ନାଇଁ ସରେ? ହେନ୍ତା କେଁ? ତମେ ଖାନା ପିନା କରବ କି ନି କର, ଗୋଟେ ଦିନ ଲାଗ୍ବା ଯେ? ଖାନା ପିନା କରବ କି ନି କର ନା? ଖାଇମୁ। ଖାଇବ ତ। କଥା ହେଇ ନି ପାରବାର୍, ବାପରେ। ଚାଲ, ଠିକ୍ ଅଛେ, ତମର୍ କାମ୍ କର ତମେ। ଆମର୍ କାମ୍ ଆମେ ହିଁ କର୍ମା, ଆର୍ କିଏ କରବା? ମୋର୍ କାମ୍ ମୁଇଁ ହିଁ କରବି, ଆର୍ କିଏ କରବା ତା? ଯାର୍ କାମ୍ ତ ସେ ହିଁ କରବାକେ ପଡ଼ବା। ଆରୁ ଦେଖୁଛନ୍ ତ, ପୁରା ଝାଲ୍ ଏତେ ଫୁଟୁଛେ ଯେ ଭାଇ, କ୍ୟା କରବ? କୁଲର୍ ଚଲାଲେ ମୋର୍ ଭିଡିଓଟା ନାଇଁ ହୁଏ ନା, ସେଥିର୍ ଲାଗି ନାଇଁ ଚଲାବାର୍। ଆଜି କିନି ବାହାରେ ପୁରା ବାଦଲ ଢାବି ଦେଇଛେ ନା। କି କରବା ଯେ, ବାଦଲ ଢାବିଛେ କିନି, ଭିଡିଓ ଟିକେ ଠିକ୍ ନାଇଁ ଆସେ ବାହାରେ କିନି। ପାଗ୍ ଠିକ୍ ନାଇଁ ନା ହେନ୍ତା, ସେଥିର୍ ଲାଗି ବାହାରେ ସୁଟ୍ ନାଇଁ କରବାର୍ ଭଲସେ। ପାଗ୍ ତ ଠିକ୍ ନାଇଁ ନା, କାଣା ସୁଟ୍ କରବ ହେଲେ? କାଇଁ ଯାଉଛ? ପଡ଼ିଆ ବେଲେ କମ୍ ନି ଖାଇବାର୍ ନା ବୁଆ ତମେ। ଶୁଆ ପକ୍ଷୀ, ଶୁଆ ପକ୍ଷୀ ଦେଖି ଯା। କେନ୍ ନ ଶୁଆ ପକ୍ଷୀ ଅଛେ ଯେ? ଏ, ଆମ ତାରେ ବସିଛି ଲୋକମାନେ। ହେଟା ତ ଦିଏ, ଆସେ ବି ନାଇଁ। ଭିଡିଓ ନେ ବି ସୁଟ୍ କଲେ ନି ଆସେ, ଧୁରିଆ ନେ ରହିଯାଇଛେ କି ନି, ନାଇଁ ଆସେ। ଡାକବୁ ନା, ଆଇବା ନା। ଶୁଆ ପକ୍ଷୀ ଦେଖ, ବାକି ଦିଶବାର୍ ବି ନି, ଜାନି ବି ନି ହେବାର୍, ବାଦଲ ତ ଢାବି ଦେଇଛେ ନା। ଟିକେ ଟିକେ ଖାଲି ଗୁଟେ ଚଢ଼େଇ ବସିଛେ, ଏନ୍ତି ଏକା ଦିଶବା। ବାକି ଶୁଆ ପକ୍ଷୀ ତାର୍ ପଏଣ୍ଟ ନି ଦିଶବାର୍ ନା। କେନ୍ତା କରି ଚିହ୍ନି ପାରବ ରେ, ଉଡ଼ଲା ରେ ବୁଆ। ଶାଗ୍ ଡାଲ୍ ଟିକେ ଖୋଜୁଥିଲି ବୋ, ଇନେ କାଣା ଶାଗ୍ ଡାଲ୍ ଅଛେ, କାଣା ରାନ୍ଧବି ବୋଲିକରି, ଆର୍ କାଣା କରବ? କଦଲୀ ତିନିଟା ରଖିଥିଲି ଯେ କିନି, ଭାବିଥିଲି କିନି ଘାଣ୍ଟ ତରକାରୀ କରିବି ବୋଲିକରି, କାଇଁ କରସି? ସବୁ ତ ପାଚିଗଲା, ତିନିଟା କଦଲୀ ଯାକ ପାଚି ଯାଇଛି। ଭାବିଥିଲା ଜିନିଷ୍ ନାଇଁ ହେଇପାରେ କେବେ ବି। ଯେନ୍ଟା ଭାବିଥିବ, ଯେନ୍ଟା ସୋଚିଥିବ ବୋଲି କେନ୍ ଜିନିଷ୍ ବି ନାଇଁ ହେଇପାରେ। ହେନ୍ତା। ମୁଇଁ ଭାବିଥିଲି କିନି, ରାତିନେ ଭାବିଥିଲି କେନ୍ ତରକାରୀ, ସକାଲେ ଘାଣ୍ଟ ତରକାରୀ ଟିକେ କର୍ମା, କଦଲୀ, ଆଲୁ, ବାଇଗଣ, ଚନା ଦେଇକିନା ଘାଣ୍ଟ ଟିକେ କଲେ ଭଲ୍ ଲାଗ୍ସି କେନ୍ତା। ସେଥିର୍ଲାଗି ଯେ କରବି ବୋଲି ଭାବିଥିଲି, ଏବେ ସକାଲୁ ଦେଖବାର୍ କିନି ତିନିଟା କଦଲୀ ଯାକ ହିଁ ପାଚିଗଲା। ଖାଇଦେମା ଆର୍ କାଣା କର୍ମା, ତରକାରୀ ତ ନାଇଁ ବନି ନା, ସେଥିର୍ଲାଗି ଖାଇଦେମା। ତମେ ଖାଇବ କଦଲୀ? ହେଁ? ସତେ ପାଚିଛେ, ନି ଠକବାର୍, ମୁଇଁ ତ ଖଉଛେଁ ହେଦେ। ପୁରା ପୁରା ପାଚି ଯାଇଛେ ନା। ଦେଖୁଛନ୍ ତ, ପୁରା ପାଚି ଯାଇଛେ। ମିଠା ଲାଗୁଛେ। ରାତି କେଡ଼େ ବଢ଼ିଆ ଭାବିଥିଲି, ବାକି ନାଇଁ ହେଇପାରଲା। ଛାଡ଼, ଅଲଗା ଜିନିଷଟା ରାନ୍ଧି ପକାମା ଆରୁ। ବେଷ୍ଟ ଲାଗୁଛେ। ଦୁଇଟା ଖାଇବ? ଦୁଇଟା ଖାଇବ? ଖାଇବା ଜିନିଷ୍ ଗୋଟେ ଦେଲେ ନାଇଁ ଖାଅ କେନେ କି? କୁକୁର୍ ବୋଲଛେଁ। କେନ୍ତା କରି କୁକୁର୍ ମନ୍ ମାନବେ ଯେ ବୋଲଛେଁ। ଦିଦି ଠେଙ୍ଗା ଦେଲେ। ହେଁ? ଦିଦି ଠେଙ୍ଗା ଦେଲେ। କେଁ ହେଲା? ଦିଦି ଠେଙ୍ଗା ଦେଲେ ବୋଲଛେଁ। ହଁ। ବାଜିଗଲା। ଅଭିଶାପ ପାଇଛନ୍ ନା ନାଇଁ କେଁ? ରଡ଼, ତାକର୍ କାମ୍ କିଛି ନି, ଭୋ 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 କରବାଟା। କୁକୁର୍ ଜିନ୍ ତୋଡ଼େ ରଡୁଛେ ଯେ ନି, ସିଆଡ଼େ ଅଛେ ଆରୁ ବା। କୁକୁର୍ ମାନକର୍ କାମ୍ କିଛି ନି ନା, ଖାଲି ଭୋ ଭୋ ଭୁକୁଛନ୍ ଆର୍ ରଡୁଛନ୍। ରାତି ଏନ୍ତା ରଡୁଥିବେ ଯେ କିନି ରାତି ନେ ଭାବବ ବୋଲେ କିନି, କିନ୍ ଡୁମା ଡେନି ଏନ୍ତି ଆଇଛେ, ଚୋର୍ ହେର୍ ଆଇଛେ ବୋଲିକିନା। ନାଇଁ କେଁ? ଆଜ୍ ରାତି ଏନ୍ତା ଭୁକୁଥିଲା ଯେ ଇଆଡ଼େ ଥି କହିବନ୍ ଭୁକୁଛନ୍ ନା। ସିଆଡ଼େ ଅଛେ ସେ କୁକୁର୍। ଭାତ୍ କେତେବେଲେ ହେତା ବେଲେ ମୁଇଁ ବାକି କାମ୍ କରତି ବଲୁଛେଁ ଯେ ଭାତ୍ ବି ନି ହେଇପାରୁଛେ। କାଣା କର୍ମା? ଭାତ୍ ଟିକେ ଦେଖି ଯାଏସିଁ। ଭାତ୍ କେ ଟିକେ ଦେଖି ଯାଏସିଁ, ଭାତ୍ କେତେବେଲେ ହେତା ବେଲେ ଭାତ୍ ଗାଲି ପକାତି, ପଛେ ବାକି କାମ୍। ଇ ଭାତ୍ ବସେଇଥିଲେ ବୋ ଏତେ ଟେଟିଆ ଲାଗ୍ସି, ଜଲଦି ଟିକେ ଭାତ୍ ନେଇ ହେଇ କେନ୍ତା? ଭାତ୍ ତ ଗାଲି ପକେଇଲି ନା, ଦେଖୁଛନ୍ ତ ଭାତ୍ ଗାଲି ଦେଲି ନା ଭାତ୍। ଟିକେ ଭାପ୍ ଟିକେ ଯୁଆ ଢାପିଦେମା। ଭାପ୍ ନି ଗଲେ କାଣା କି ବେଲେ ଚଉଲ୍ ଥୋଲ୍ ଥୋନ୍ କିନି ଗାଲ୍ଲେ ଭଲ୍ ହେସି, ଆର୍ ଫୁଟି ଯାଇଥିବା ନା ଆର୍ ଭାତ୍ ଗାଲ୍ଲେ କିନି ବିଲି ଯାଏସି। ସେତେ ସେ ତ ପସନ୍ଦ ନାଇଁ କରନ୍ ବିଲିଗଲା ଭାତ୍ କେ, ସେଥିର୍ ଲାଗି ଟିକେ ଭାପ୍ ଯୁ ଢାପି ଦେଇ ବାକି କାମ୍ କରବି। ହେଁ? ଜାମ୍ ନାଇଁ ନା? ଅଛେ। ହେ। କେତେ ହେଲେ କାମ୍ କବାର୍ କରୁଥିବ ବୁଆ। ସକାଲର୍ 6 ବଜାନୁ କରିଛେଁ ଯେ 10 ବାଜିଗଲା, ଫେର୍ ବି କାମ୍ ନାଇଁ ସରବାର୍। ମଝିଆ ଜାମ୍ ଗୁଟେ ଦିଅ। ସେମାନେ ଖେଇବେ, ମୋକେ ଦେବେ କେଁ ବୁଆ? ନାଇଁ ଏ? ହେନ୍ତି କେଁ? ସୁତି ସୁତା ବି ନାଇଁ ନା, ହେଁ, ଅଛେ ସୁତି ମନ୍ ଯିବ। ଏ କୁକୁର୍ ମନକେ ଦେଖୁନ୍, ପିଲାମାନେ ଖେଦି ବୁଲୁଛନ୍ ଯେ ସିଆଡ଼କେ। ହଁ। କାନ୍ ଦୁଖୁଛେ। ବଡ଼୍ ହଉ। ବଡ଼୍ ହେବା ପଛେ ଥିବା ତାଙ୍କର୍ ଗଛେ ନେ। ଆର୍ କିଏ ଗୁଟେ ଖାଇ ଦେଇଥିବେ ନା। ମୁଇଁ ଜଗିଥିବା ପତେ ହେସି ତା। ଆଜି ସକାଲ ସ୍କୁଲ ନାଇଁ ଯାଇନା? କାଲକେ ତ ରବିବାର, ପରଦିନକେ ପଡ଼ିଯିବ। ହଁ, ହଁ। ତ ସେ ଟିକେ କିନି ଝାରବନ୍ଧ ଆଡ଼େ ବୁଲି ଯାଏସିଁ ବେଲେ, ଆର୍ ଝାରବନ୍ଧ ଆଡ଼େ ଗଲେ କେତେ ହେଲେ ଘରେ ବସିଥିବି, ଭଲ୍ ନାଇଁ ଲାଗବାର୍, ବୋର୍ ଲାଗୁଛେ ବେଲେ। ତାପଛେ ମୁଇଁ ଘର୍ ଟିକେ ସଫା କରିଦେଇଥିଲି ନା, ଯେନ୍ ଜବଡ଼ା ମଇଲା ଥିଲା ତାହାକେ ନିକେ ଫିକି ଆନିଦେଲି। ତାପଛେ ମଝିଆ ନାନୀ ମୋର୍ ସାଙ୍ଗେ କହେଲା, "ଦେଖ ନ, ଇ କୁକୁଡ଼ା ଏତେ ତୋଡ଼େ ଧାଇଁ ବୁଲୁଛେ ଯେ" ବଲିକିନା କରି, ଇଆଡ଼ୁ ହିଆଡ଼କେ ଯାଉଛେ ବଲିକିନା କହେଲି। ସ୍କୁଲ ଯାଇଥିଲ? ହଏ। ହଁ, ସ୍କୁଲ ନେ କାଣା ତରକାରୀ ହେଇଥିଲା ଆଜି କହ? ତ ଦାଏଲ୍। ଦାଏଲ୍ ହେଇଥିଲା, ଡାଲମା କି କାଣା ଏ? ଡାଲମା। ଡାଲମା ହେଇଥିଲା? ହଏ। ହଁ, ହଁ। ଚାଲି ଆସ୍ଲ କି? ଗାଡ଼ି ଥି। କେନ୍ତା ସେ ଝାଲ୍ ଫୁଟୁଛେ ଯେ? ସ୍କୁଲ ଯାଇଥିଲେ ଯେ ପୁରା ଚେହେରା ଡ୍ୟାମେଜ୍ ହେଇଯାଇଛେ ବୋ। ନାଇଁ କେଁ? ତମର ସାଙ୍ଗମାନେ କିଏ କିଏ, ନାଁ ଟିକେ କହ ତ। ଲକ୍ଷ୍ମୀ, ରଶ୍ମିତା, ଦୀପ୍ତି, ଉଲତି, ଆରୁ ତ୍ରିବେଣୀ। ତ୍ରିବେଣୀ। ଡଲି, ଡଲି। ହଁ। ଆରୁ ତ ସବୁ ସାଙ୍ଗ ହେ, ସବୁଟି ସାଙ୍ଗେ? ହଏ। ଝଗଡ଼ା ପାତି କେବେ ନି ଲାଗ? ନାଇଁ ଲାଗୁ। ନାଇଁ ଲାଗ। ଆରୁ ଇ ଦେହି ନନି, କେନ୍ତା କହନ, ମାନସୀ? ହେଟା ସଙ୍ଗ ନାଇଁ ସଙ୍ଗ। ସଙ୍ଗ ନି ହିଅ? ସକାଲେ ଡାକି ଆସିଥିଲେ କେନ୍ ସ୍କୁଲ ଯିବା ଲାଗି? ଯେ ମୁଇଁ ହେଟା ସଙ୍ଗ ନି। ଟିଉସନ୍ ହେସନ୍? ହେନ୍ତି କେଁ? କେତେ ପଢୁଛ ନନି? ଚତୁର୍ଥ। ଚତୁର୍ଥ ପଢୁଛ। ହଁ। ଏଟା ସ୍କୁଲ ଡ୍ରେସ୍ ନାଇଁ କେଁ? କେତେ ବଢ଼ିଆ ଦିଶୁଛେ, ଆରୁ ହଳଦିଆ କଲରଟା ଦିଆ ହେଇଛେ। ତମକେ ଆର୍ ବ୍ୟାଗ୍ ମିଲିଛେ କେଁ? ନାଇଁ। କେନ୍ କେନ୍ ମାନକେ ମିଲୁଛେ ବ୍ୟାଗ୍? ପ୍ରଥମ, ଦ୍ୱିତୀୟ, ତୃତୀୟ। ହଁ। ମୋର୍ ଭିଡିଓ ନେ ଆସବାର୍ ଲାଗି। ପହଞ୍ଚି ଗଲେ ମୋର୍ ପାଖେ ନେ ନାନୀ। ଖୁସି ଲାଗ୍ସି କେଁ? ହଏ। ହଁ। ଚାଲ, ଭିଡିଓକେ ଆମେ ଏଠାରେ ଏଣ୍ଡ କରୁଛୁଁ। ଦେଖା ହେମା ନେକ୍ସଟ ବ୍ଲଗ୍‌ରେ। Bye bye friends. Bye bye. ହଁ।